ଏ ଜୀବନରେ ଏନ୍ତା ପରିସ୍ଥିତି ଆସେ ଯେ ମନଟା ପୁରା ଭାଙ୍ଗିଯାଏ। ଆଉ ଧୈର୍ଯ୍ୟ ତ ଦୂରର କଥା, ସାହସ ବି ପାଏ ନାଇଁ। ଏଇଠି ନିଜର ଇଚ୍ଛାଠୁ ନେଇକି ନିଜର ସପନ ତକ୍ ସବୁ ଛିନ୍ନ ଭିନ୍ନ ହେଇଯାଏ। ନମସ୍କାର ସାଙ୍ଗମାନେ, ମୁଇଁ ହଉଛେଁ ଆପଣମାନଙ୍କର ସେଇ କିସାନ ଝିଅ ଶୁଭ, ଆଉ ମୋର୍ ଜିଲ୍ଲା ହଉଛି ସୁନ୍ଦରଗଡ଼। ଆପଣମାନେ ମତେ ବହୁତ ଦିନରୁ କହୁଥିଲେ କି ଭଉଣୀ, ଲଙ୍ଗ ଭିଡିଓଟେ ଆଣ, ଆଉ ଏଇ ଭିଡିଓଟା ମୁଇଁ ଆପଣମାନଙ୍କର ଲାଗି ଆଣିଛେଁ। ଦୟା କରି ଭିଡିଓଟା ସ୍କିପ୍ କରବେ ନାଇଁ। ଏଟା ହଉଛି ଆପଣମାନଙ୍କର ସେଇ ମନପସନ୍ଦର ସୁନ୍ଦର ଘର, ଆଉ ଏଇଠି ମୋର୍ ପିଲା ଦିନର ସବୁ ସ୍ମୃତି ଲୁଚିକି ରହିଛି। ସତ୍ କହିବି, ମତେ କ୍ୟାମେରା ଆଗରେ କହିବାକେ ସାହସ ନାଇଁ ପାଏ। ବହୁତ ଜୋରସେ ଡର ଲାଗେ, କାଳେ କିଛି ଭୁଲ କହିଦେବି କି। ଏବେ ବି ମୋର୍ ସେଇ ଡରଟା ଅଛି। ଯେତେ ଡର ଥିଲେ ବି ଏଇ ସୋସିଆଲ ମିଡିଆକେ ମୁଇଁ କେନ୍ତା ଆସଲି ଯେ ଆଜି ନିଶ୍ଚୟ ଜଣେଇବି। ଆଗରୁ ତ ମତେ ଏଇ ଇନଷ୍ଟା କି ଫେସବୁକ୍ ବିଷୟରେ ମତେ କିଛି ବି ଜଣା ନାଇଁ ଥିଲା। ଆଉ ଆଗରୁ ବି ମୋର୍ ଇଚ୍ଛା ଥିଲା, ଏବେ ବି ମୋର୍ ଇଚ୍ଛା ଅଛି ଯେ ସେଇ ଡିଫେନ୍ସ ଲାଇନରେ ଯିବା ଲାଗି। ତାର୍ ଲାଗି ବୋଲିକିରି ମୁଇଁ ଏଇ ୟୁଟ୍ୟୁବରେ ଖାଲି ଟିକେ ଅନଲାଇନ କ୍ଲାସକେ ଦେଖିଦିଏଁ। କ୍ଲାସ ସଲା ହେଲେ ମୋର୍ ଫୋନ୍ ଦେଖା ସଲା। ଆଉ ଘରର ସବୁ କାମ ଲାଗି ପାଠ ପଢ଼ାରେ ଟିକେ କମ୍ ସମୟ ମିଳୁଥିଲା। ମୁଇଁ ଚେଷ୍ଟା ତ ବହୁତ କଲି, ହେଲେ ସବୁବେଳେ ମତେ ଫେଲୁଅର ହିଁ ମିଲଲା। ସବୁବେଳେ ଫେଲୁଅର ହେଲି, ହେଲେ ବି ମୁଇଁ ଆଜି ତକ୍ ଧୈର୍ଯ୍ୟ ଧରିକିରି ରହିଛେଁ, କାଳେ ମୋର୍ ବି ଦିନେ ଟାଇମ୍ ଆସବା। ମୁଇଁ ତ ଗ୍ରାଜୁଏସନ୍ କରିଛେଁ ସତ, କିନ୍ତୁ ପରିସ୍ଥିତି ଏନ୍ତା ଥିଲା ଯେ 3 ବରଷର ପାଠ ପଢ଼ା ଭିତରେ ମୁଇଁ 2ରୁ 3 ମାସ କେତେ କଲେଜକେ ଯାଇଛେଁ। ଆଉ ସେଇ ଭିତରେ କେନ୍ତା କେନ୍ତା ଲେଖଲି ଯେ ମୁଇଁ ବି ନିଜେ ଜାନି ନାଇଁ, ଆଉ ପାସ୍ ବି ହେଇଗଲି। ହେଲେ ଆମର୍ ଚାଷ୍ କାମରେ ଯାହା ବି ପଇସା ରୋଜଗାର ହଉଥିଲା, ସେଇ ସବୁ ମୋର୍ ମାର୍ ଦେହରେ ସବୁ ସରି ଯାଉଥିଲା। ଯେତେବେଳେ ବି ମୁଇଁ ଏଇ ପରିସ୍ଥିତିରେ ମା ବାପାଙ୍କୁ ଏନ୍ତା କଷ୍ଟ କରୁଥିବାର ଦେଖେଁ, ମୋର୍ ମନରେ ଖାଲି ଗୁଟେ ପ୍ରଶ୍ନ ଆସେ ଯେ ଆଉ କେତେ ଦିନ ମୁଇଁ ମୋର୍ ମା ବାପାଙ୍କେ ପଇସା ମାଗବି, ମତେ ଏଟା ଦରକାର, ସେଟା ଦରକାର ବୋଲି କହିବି? ସେମାନେ ଯେ ଆମର୍ ଲାଗି ଦିନ ରାତି ଏକ କରି ଦଉଛନ୍। ମତେ ଲାଗୁଥିଲା ତାଙ୍କର୍ ଉପରେ ମୁଇଁ ବୋଝ ହେଇକି ରହିବାକେ ଚାହେଁ ନାଇଁ। ଆଉ ସେଇଠୁ ଷ୍ଟାର୍ଟ ହେଇଥିଲା ମୋର୍ ଅସଲି କାହାଣୀ। ଘରର୍ ସବୁ ଦାୟିତ୍ୱକେ ଆପଣେଇଲି, ଭାଙ୍ଗି ନାଇଁ ପଡ଼ି ନିଜର୍ ଗୁଡ଼ରେ ନିଜେ ଛିଡ଼ା ହେବା ଲାଗି ଚେଷ୍ଟା କଲି, ଏଇ ମା ବାପାଙ୍କର୍ ମୁହଁରେ ହସ ଟିକେ ଫୁଟେଇବା ଲାଗି। ତାପରେ ମୁଇଁ ମନରେ ଭାବଲି ଯେ କାଣା କରବି, କାଣା କରବି, ଆଉ ଏଇ ଲାଷ୍ଟରେ ସୋସିଆଲ ମିଡିଆକେ ବାଛଲି। ଆଉ ଯେତେବେଳେ ମୁଇଁ ଫାର୍ଷ୍ଟ ଟାଇମ୍ ଭିଡିଓଟେ ପୋଷ୍ଟ କଲି, ମୋର୍ ସାଙ୍ଗମାନେ ବି ଆଚକିତ ହେଇଯାଇଥିଲେ। କି ଲାଗି ନା, ମୁଇଁ ତ ଇନଷ୍ଟା ଆଉ ଫେସବୁକ୍ ନାଇଁ ଚଲଉଥିଲି ବୋଲି। ଜୀବନରେ ବହୁତ କଷ୍ଟ ଆସିଛି, କିନ୍ତୁ ମୁଇଁ ବି କେବେ ପଛକେ ହଟି ନାଇଁ। ମୁଇଁ ଜାଣିଛେଁ କି ଏଇ ଜୀବନରେ ସବୁବେଳେ ଦୁଃଖ ବି ରହେ ନାଇଁ କି ସୁଖ ବି ରହେ ନାଇଁ। ଦୁଃଖ ଆଉ ସୁଖ ତ ଦୁହେଁ ଦୁହିଁଙ୍କର ବନ୍ଧୁ। ଯଦି ସେଦିନ ମୁଇଁ ଭାଙ୍ଗି ପଡ଼ିଥିତି ହେଲେ ସେଇ ଜାଗାରେ ହିଁ ରହିଥିତି, ଆଗକେ ବଢ଼ବା ଲାଗି ଚେଷ୍ଟା ବି ନାଇଁ କରିଥିତି ବୋଧେ। ଆମର୍ ପରିବାର ଉପରେ କଷ୍ଟ ପଡ଼ଲା ବୋଲି ମତେ ସଂଘର୍ଷ କରବାକେ ପଡ଼ଲା। ଯାହା ହେଉ, ଆଜି ତ ମୁଇଁ ଠିକ୍ ବାଟକେ ଆସି ଯାଇଛେଁ। ହେଲେ ଆଜି ତ ମୁଇଁ ମୋର୍ ସବୁ କଥା ଆପଣମାନଙ୍କର ଆଗରେ କହିଦେଲି। ଆପଣମାନେ ମୋର୍ ବଡ଼ ଭାଇ ଭଉଣୀ ପରି। ଆପଣମାନଙ୍କର ସପୋର୍ଟ ଆଉ ଭଲ ପାଇବା ଏନ୍ତା ସବୁବେଳେ ରହିଲେ ମୋର୍ ଏଇ କ୍ୟାମେରା ଆଗରେ କଥା କହିବାର ଡର ବି ଦୂରେଇ ଯିବା, ଆଉ ମୁଇଁ ମୋର୍ ପରିବାର ଲାଗି କିଛି କରିକି ଦେଖେଇ ପାରବି। ଯଦି ଆଜି କିଛି କହିବାରେ ଭୁଲ ହେଇଯାଇଥାଏ, ତେବେ ମତେ କ୍ଷମା କରିଦେବେ। ଆଉ ମୋର୍ ଏଇ କଥାଟା ଜଣେ ବଡ଼ ପୁଅ କି ବଡ଼ ଝିଅ ହେଇଥିବେ, ଆପଣମାନେ ନିଶ୍ଚୟ ବୁଝିପାରୁଥିବେ। ଆପଣମାନେ ମତେ ଏତେ ସପୋର୍ଟ ଆଉ ଭଲ ପାଇବା ଦେଇଛନ୍ତି ମାନେ ଆଗକୁ ନିଶ୍ଚୟ ନେବେ, ମୋର୍ ଆଶା ରହିଲା। ଭିଡିଓଟି ଭଲ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବଟେ ନିଶ୍ଚୟ କରିବେ। ରହିଲି, ଜୟ ଜଗନ୍ନାଥ।